Hello friends. Hello. Good morning. ତ ଗୁଡ୍ ମର୍ଣ୍ଣିଂ। ଟାଇମ୍ ହେଇଛେ 3:30 ଆଡ଼େ ହେଲାନ। କୁକୁରା ବି ଡାକୁଛେ, ଦେଖୁଥିବ। ଆର୍ ଆମର୍ ବାବୁଟା ଆଜି ରାତି ସାରା ଶୁଇବାର୍ ନାଇଁ ନା, ନିଜେ ଶୁଉଛେ ନା ଆମକୁ ଶୁଇବାର୍କେ ଦଉଛେ। ହେ? ଯଦି ଶୁଇଦେବ ବେଲେ କାନ୍ଦୁଛେ, ଆର୍ ଧରିଥିବ ବେଲେ ଚୁପ୍ ପଡୁଛେ। ତ ନିଜର୍ ମା ବାବାର ମନ୍ ତ କେଭେ ନି ବୁଝେ କି ନିଜର୍ ଛୁଆ କାନ୍ଦୁଥିବା ଆର୍ ନିଜେ ଶୁଇବ। ରାତି ସାରା ବୁଲେଇ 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 ନାଇଁ। ଆର୍ ଦେହ ଟିକେ ଆକ୍ଚୁଆଲି ଅସୁସ୍ଥ ଅଛେ, ଥଣ୍ଡାରୁ ଟିକେ ଜର୍ ବଲିଆ ହେଲା। ଆମେ ଡାକ୍ତର ନିକେ ନେଇଥିନୁ, ମେଡିସିନ୍ ପତର୍ ଆନିଛୁଁ, ଖୁଏଇଛୁଁ, ସେଥିର ଲାଗି ବୋଧେ ଏନ୍ତା କରୁଛେ। ନାହେଲେ ବାକି ଦିନ ତ କଲି କରସି କମ୍ ଏ, ଲେକିନ୍ ଆଜି ଟିକେ ଅଧିକା ଏ। ଭିଡ଼ିଓ ବନାବାର୍ ମାନେ ଇଟା କି ମୁଇଁ ତ ଆଜି ଜାନବାର୍କେ ପାଇଲି କି ଆଖିର ପାନି ଆରୁ ମନର୍ କଥା କେବଲ୍ ମା ହିଁ ବୁଝିପାରସି। ସେ ଧରିଥିବା ବେଲେ ସେ ଚୁପ୍ ପଡୁଛେ ଆର୍ ତଲେ ଶୋଇଦେଲେ ସେ କାନ୍ଦୁଛେ। ମହା ଦୁଃଖର୍ କଥା। ମାନେ ମା ବାପା ହେବାର୍କେ ଗଲେ ତାର୍ ମାନେ ବହୁତ୍ କିଛି ସହେବାର୍କେ ପଡୁଛେ। ଆରୁ ଯେନ୍ତା ନାଇଁ ଆମର୍ ଅଛେ କେଁ, ପିତା ମାତା ଠାରୁ ବଡ଼ ଦେବତା ସରଗେ ରାଇଜେ କେହି ନାଇଁ। ଇଟା ପ୍ରକୃତରେ ସତ୍ କଥା ବି ଏ। ଛୁଆ ଯେତ୍କି ବି ତାର୍ ମାନେ କଲି କରୁ, ଭୁଲ୍ କରୁ, ଯାଣା ବି କରୁ, ମା ଆର୍ ବାପାକେ ଏକା ସହେବାର୍କେ ପଡ୍ସି। ସେ ଦେଖୁଛ ତ, ନା ନିଜେ ଶୁଉଛେ ନା ଆମକୁ ଶୁଇବାର୍କେ ଦଉଛେ। ଫେର୍ ବି ଆମେ କାହାକେ କିଛି କହିପାରମା କେଁ, ନିଜର୍ ଛୁଆ ଏ। 6-6 ଘଣ୍ଟାରେ ଗାଏ ସେ ଆମର୍ ପାରାସିଟାମଲ୍ ଜର୍ର ଦେଇଛନ୍, ବାକି ଜର୍ ଟିକେ ଛାଡ଼ି ଯାଉଛେ, ଫେର୍ ଟିକେ ତାହାକେ ଭଲ୍ ନି ଲାଗ୍ବାର୍ କାଏଁ ଯେ କାନ୍ଦୁଛେ। ତ ନିଜର୍ ଛୁଆ ଯଦି ଭାଇ ଭଲ୍ ନି ରହେବା ନା, ମା ବୁଆର୍ ମନ୍ କେଭେ ଭଲ୍ ନାଇଁ ରହେ। ତ ଆମେ ମା ବାପା ହେଇଛୁଁ, ସବୁ ସହେବାର୍ ପଡ଼ବା। ଆମକୁ ବି ହେନ୍ତା ଦିନେ ମାଟେ ଥିଲା, ବାପାଟେ ଥିଲା ଆମର୍। ଛୋଟ୍ରୁ ଆମକୁ ଜନମ୍ କରିକି ବଡ଼୍ କରିଛନ୍। ଆଜି ଆମେ ବାପା ମା ହେନୁ, ଆମେ ବି ଗୁଟେ ଛୁଆକେ ଜନମ୍ କରି ତାହାକେ ବି ବଡ଼୍ କର୍ମା। ଇଟା ତ ଆମର୍ କର୍ତ୍ତବ୍ୟ ଏକା ନା। ସେ ଯାହା ବି ହଉ, ଯେନ୍ତା ବି ହଉ, କରବାର୍ ପଡ଼ବା। ତ ଭିଡ଼ିଓଟା ଏତ୍କି ଥିଲା ଭାଇମାନେ। ଭିଡ଼ିଓ ମାନେ ବହୁତ୍ ଭଲ୍ ଭଲ୍ଟା ବନାମି ଭାବସିଁ, କାଁ କର୍ମି। ଛୋଟ୍ ଛୁଆ ଗୁଟେ ହେଇଛେ ବେଲେ ଇଆଡ଼େ ମତେ କାମ୍ ବି ତ କରବାର୍ ପଡ଼ବା ନା। ବହୁତ୍ ଲୋକ୍ କହେସନ୍ କି ଭିଡ଼ିଓ ଆଡ଼ୁ ବହୁତ୍ ପଏସା ପଉଛ ଏନ୍ତା। ଛୁଚାଟା ଭାଇ, ହେତ୍କି ବି ପଏସା ପତର୍ ମତେ ନାଇଁ ଆସ୍ବାର୍ ତାଲି, ନାଇଁ ମିଲବାର୍ ତାଲି, ମିଲବା। ବାକି ତୁମର୍ ଆଶୀର୍ବାଦ୍ ଥିଲେ ସିଓର୍ ମିଲବା ଆଗ୍କେ। ବାକି ସେ ପଏସା ପତର୍ ତ ନାଇଁ ଆସ୍ବାର୍ ତାଲି, ଆସ୍ବା। ମୋର୍ ବି ଆଶାଟେ ଅଛେ, ତୁମର୍ ସପୋର୍ଟ, ପ୍ୟାର୍ ମହବ୍ବତ୍ ଥିଲେ ନିହାତି ଭାବରେ ପାଏମୁ। ବାକି ସେଟା ଦୂରର୍ କଥା, ତୁମର୍ ପ୍ୟାର୍ ମହବ୍ବତ୍ ଯେନ୍ ମିଲୁଛେ, ତୁମର୍ ଯେନ୍ କମେଣ୍ଟ ମାନେ ଗୁଟେ ଗୁଟେ କରୁଛ, ସେଟା ଏକା ଆମର୍ ଲାଗି ବହୁତ୍ କିଛି ଇମ୍ପୋର୍ଟାଣ୍ଟ ଲାଗ୍ସି। ଯେନ୍କେ ଗଲେ ସଭେ ଚିହ୍ନି ପାରସନ୍, ଜାନି ପାରସନ୍, ବହୁତ୍ ଖୁସି ଲାଗ୍ସି, ନାଇଁ? ତ ଠିକ୍ ଅଛେ ଭାଇମାନେ। ଛୁଆ ଦେଖୁଛି, ଦେଖୁଥା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓଟା ଏତ୍କି ଥିଲା। ଭଲ୍ ଲାଗଲା ବେଲେ କମେଣ୍ଟ ଗୁଟେ କରବ।